ଜୟ ଜଗନ୍ନାଥ, ଜୟ ମା ସମଲେଇ। ସ୍ୱାଗତ କରୁଛେଁ ଦେବ୍ ଲିପି ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍। ଦେଖିପାରୁଥିବେ, ଆଜିର୍ ପାଗଟା କେତେ ସୁନ୍ଦର କରିଛେ, ବାଦଲ ରଖିଛେ। ସକାଲର ନାସ୍ତା ଲାଗି ଚକେଲ୍ ପିଠା ବନାମି ବୋଲି ରାତିରୁ ଚାଉଲ ଆଉ ବିରି ବତରେଇକି ରଖିଦେଇଥିଲି। ତାର୍ ସାଙ୍ଗେ ଟମାଟର ଚଟନି ଟିକେ ହେଲେ ଭଲ୍ ଲାଗ୍ସି। ତ ଟମାଟରକେ ଆମେ ଟିକେ ସେକିଦେମା, ଗ୍ୟାସ୍ରେ ସେକିଦେମା ବା ପୁଡ଼େଇଦେମା। ପୁଡ଼େଇଦେମା ଦୁଇ ଆଡ଼ୁ ହେଲେ ଟିକେ ତାର୍ କଞ୍ଚା କଞ୍ଚା ଟିକେ ନି ଲାଗେ, ଭଲ୍ ଲାଗ୍ସି, ପୁଡ଼େଇଦେମା। ବତରେଇକି ରଖିଥିବା ଚାଉଲ୍ ବିରିକେ ଏଇଟା ଗ୍ରାଇଣ୍ଡର କପ୍ରେ ଦେଇକରି ଟିକେ ପାଏନ୍ ଦେଇକରି ଟିକେ ପିସିଦେଲି। ଚାଉଲ୍ ବିରିକେ ଆମେ ଭଲସେ ପିସି ନେମା ଚିକନ୍ କରିକିରି। ପିସି ସାରଲା ପରେ ଏଥି ନୁନ୍ ଦେଇକିରି ଭଲସେ ମିଶେଇଦେମା। ଚକେଲ୍ ପିଠା ବନାବାର୍ ଲାଗି ହେଲେ ମୋଟା ଡୋରେ ଭଲ୍ ନି ବନେ, ପତଲା ଡୋରେ ବନାଲେ ଭଲ୍ ବନସି ପିଠା, ନରମ୍ ଆଉ ବହୁତ ସୁନ୍ଦର ହେସି। ମତେ ଟିକେ ମୋଟା ଲାଗଲା ବେଲେ ଇନ ପାଏନ୍ ଦେଇକିରି ଆଉ ଟିକେ ପତଲା କରିଦେଲି ଡୋକେ। ଦେଖିପାରୁଥିବେ କେତେର ମୁଇଁ କରିଛେଁ। ଚଟନି ଲାଗି ପୁଡ଼ା ହେଇଥିବା ପାତଲଘଣ୍ଟା, ଲେସୁନ୍, ମିର୍ଚା ଆଉ ଧନିଆ ପତରକେ ଭଲ୍ କରି ପିସିଦେମା। ପିସି ସାରଲା ପରେ ଇଟା ଗୁଟେ ଗିନାରେ ବାହାର କରିନେମା। ଆଉ ମୁଇଁ ପିସଲା ବେଲେ ନୁନ୍ ଦେବାର୍ ଲାଗି ପାସରି ଦେଇଥିଲି, ଆପଣମାନେ ଚାହିଁଲେ ନୁନ୍ ଦେଇକିରି ବି ପିସି ପାରବେ। ଇଟା ମୁଇଁ ପରେ ଦେଇଦେଲି, ମିକ୍ସ କରିଦେଲି ଭଲସେ। ତାପରେ ଏଖେନ୍ ଯିମା ଆମର୍ ଲାଷ୍ଟ ପ୍ରୋସେସ୍ ନିକେ। ଗ୍ୟାସ୍ ଅନ୍ କରି ତାୱା ବସେଇଦେଲି। ତାୱାଟା ଗରମ ହେଲା ପରେ ଏଥି ଟିକେ ତେଲ୍ ଦେଇଦେଲି। ତାପରେ ବନେଇଥିବାର ପିଠଉ ଦେଇକରି ମୁଇଁ, ଦେଖୁଥିବେ, ଗୁଟେ ଚକେଲ୍ ଲାଗି ମୁଇଁ ଛୋଟ୍ ଡୁଆରେ ଦୁଇ ଡୁଆ ଦେଲି ପିଠଉ ଆଉ ଭଲସେ ଗୋଲ୍ କରି ବନେଇଦେଲି। ଆଉ ପିଠଉ ଦେଲା ପରେ ଟିକେ ପରେ ଦେଖିବେ ଉପରର୍ କଲର୍ ଚେଞ୍ଜ ହେଇଗଲା। କଲର୍ ଚେଞ୍ଜ ହେଇଗଲେ ତାପରେ ଆମେ ତାହାକେ ଉଲ୍ଟେଇ ଦେମା। ଉଲ୍ଟେଇ ଦେଲା ପରେ ଟିକେ ଦେର୍ ରଖିଦେମା, ସେକିଦେମା। ସେକିଦେଲା ପରେ ବନିଗଲା ଆମର୍ ଚକେଲ୍ ପିଠା। ଦେଖିପାରୁଥିବେ ପିଠା କେତେ ବଢ଼ିଆ ଗୋଲ୍ ଗୋଲ୍ ଆଉ ସଫ୍ଟ ଆଉ ସୁନ୍ଦର ବି ଦିଶୁଛେ, ଭଲ୍ ବନିଛେ। ଚାଲୁନ୍ ତ ଆମେ ଟେଷ୍ଟ କରାମା। ଏଇଟା ଆମର୍ ଲାଲ୍ ଚା, ଆମର୍ ସମ୍ବଲପୁରିଆ ମାନକର୍ ଲାଲ୍ ଚା ବିନା ନାସ୍ତା ଅଧୁରା ରହେସି। ଭିଡିଓଟା ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ ଆଉ ପାଖେ ଥିବା ବେଲ୍ ଆଇକନ୍‌କେ ଦବାବାର୍‌କେ ନି ଭୁଲବେ। ରହୁଛେଁ, ଫେର୍ ଭେଟ୍ ହେମା ଆଉ ଗୁଟେ ନୂଆ ଭିଡିଓକେ ନେଇକରି। ଧନ୍ୟବାଦ।